20 ଟଙ୍କାର୍ ଘେନଲି ମିର୍ଚା, 30 ଟଙ୍କାର୍ ଘେନଲି ହଲ୍ଦି, 70 ଟଙ୍କାର୍ ଘେନଲି ଶାଗ୍ ଡାଲ୍, ଟୋଟାଲ୍ ହେଲା 120 ଟଙ୍କା। ଏ ବୁଆ, ମୋର୍ ବୁଢ଼ୀ ମକେ ଦେଇଥିଲା 150 ଟଙ୍କା। ଆର୍ 30 ଟଙ୍କା କେନେ ଗଲା? ମୋର୍ ବୁଢ଼ୀ ଗୁଟେ ବଜାର୍ ଯା ବଲସି, ଆରୁ ଘରକେ ଆଏଲେ ହିସାବ୍ ମାଙ୍ଗସି। ହିସାବ୍ କରି କରି ମୋର୍ ବେଲ୍ ବୁଡ଼ି ଯାଏସି, ହେଲେ ମୋର୍ ବୁଢ଼ୀକେ ମୁଇଁ ହିସାବ୍ ନାଇଁ ଦେଇପାରେ। ବାପା ଗୋ, ମୁଇଁ ଆର୍ ପାଠ୍ ନାଇଁ ପଢ଼େନେ, ମୁଇଁ ବିହା ହେମି। କାଏଁ ବଲଲୁ? ଆର୍ ଥରେ କହ ତ। ମୁଇଁ ଆର୍ ପାଠ୍ ନାଇଁ ପଢ଼େନେ, ମୁଇଁ ବିହା ହେମି। ହଏ ରେ ଅଲାଜୁକିଆ, ତୋକେ ଲାଜ୍ ସରମ୍ ଲାଗୁଛେ କି ନାଇଁ ରେ? ନାଇଁ ଲାଗବା ମକେ ଲାଜ୍। ଛିସ୍ତା। କାଏଁ ପିଲା ଗୁଟେ ପାଇଲି ରେ ବୁଆ। ତୋକେ କେନ୍ ହେଲେ ଟୁକେଲ୍ ଦେବା ରେ? ବାପା ଗୋ, ତଲ୍ ପଡ଼ାନେ ଟୁକେଲ୍ ଗୁଟେ ଦେଖିଛେଁ। ତୁଇ ତଲ୍ ପଡ଼ାନେ ଦେଖ୍ କି ଉପର୍ ପଡ଼ାନେ ଦେଖ୍, ତୁଇ ତ ଅ ଲେଖ୍ ବଲେ ଆ ଲେଖୁଛୁ ଆର୍ ଆ ଲେଖ୍ ବଲେ ଅ ଲେଖୁଛୁ। ତୋକେ କେନ୍ ଟୁକେଲ୍ ଦେବା? ତମେ ଆର୍ ମୋର୍ କାଜେ ଟୁକେଲ୍ ନାଇଁ ଖୁଜି ଦିଅନ। ଯାଉଛେଁ, ମୁଇଁ ମୋର୍ ବୋବାକେ କହେମି, ସେ ଖୁଜି ଦେବାନ ମକେ। ତୁଇ ତୋର୍ ବୋବାର ସାଙ୍ଗେ ଯା କି ତୋର୍ ବଡ଼ମାର୍ ସାଙ୍ଗେ ଯା, ତୋକେ ତ ଟୁକେଲ୍ ଘରେ ଲାତ୍ ମାରି କରି ଖେଦିବି। ଲିପଷ୍ଟିକ୍ ଟିକେ ଚଡ଼ଚଡ଼ା କରି ଲଗେଇଥା, ପିଲା ବା ପସନ୍ଦ କରବା। ହଁ ଗୋ ମା, ସୁନ୍ଦରୀ ଦିଶୁଛେ ତ ଗୋ ମା? ଏ ବାବୁ, ବହୁତ ସୁନ୍ଦର ଦିଶୁଛୁ ପୁତା। ମା, କେତେବେଲକେ ଆସବେ ଗୋ? ଆସୁଛନ୍ ନ ପରେ ଗା। ଆସ, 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 ଘରକେ ଆସ। ଏ ନୁନି, ପାନି ଦୁଇ ଗ୍ଲାସ୍ ଆନି ଦେ। ଦେ, ଦୁଇ ଜଣକେ ଦେ। ଜୁହାର ଗୁଟେ କର ଗା ତୋର ଶଶୁରକେ। ଦୁଇ ଲୋକ୍ ବାହାରକେ ଯାଇକିନା କଥା ହେଇପାରମା କେଁ? ଆଜିକାଲି ତ ଏଟା ଟ୍ରେଣ୍ଡିଂ ନେ ଅଛେ, ଯ କଥା ହୁଅ ଯ। ତମର ପିଲା କାଣା କରୁଛେ ଏବେ? ମୋର୍ ପିଲାର୍ କଥା ଛାଡ଼, ସତ୍ କଥା କହେମି ବୋଲେ ତମେ ଖୁବ୍ ସୁନ୍ଦର ଦିଶୁଛ। ହେନ୍ତି କେଁ? ତମେ ବି ବହୁତ ହ୍ୟାଣ୍ଡସମ୍ ଦିଶୁଛ। ତମେ ମକେ କେତେ ଭଲ୍ ପାଏସ? ମାଇ କୁକୁଡ଼ା ଚିତକେ ଯେତେ ଭଲ୍ ପାଏସି, ମୁଇଁ ତମକେ ସେତେ ଭଲ୍ ପାଏସି। I love you. ଏ ବୁଆ, ଦିଲ୍ ରଟ୍ କଲା ରେ ବୁଆ। ଫାର୍ଷ୍ଟ ଟାଇମ୍ ମକେ ଟୁକେଲ୍ ଗୁଟେ I love you କହେଲା, ଦିଲ୍ ଗାର୍ଡେନ ଗାର୍ଡେନ ହେଇଗଲା। I love you too. ତୁମର ନମ୍ବର ଟିକେ ଦେଇ ପାରବ କେଁ? ଲେଖ। ଏକ୍ଚୁଆଲି କହେମି ବୋଲେ ମୋର୍ ପିଲା JCB driver ଅଛେ। ହେନ୍ତା ହେଲେ ମୁଇଁ ଟୁକେଲ୍ ଦେମି ନାଇଁ। ମୁଇଁ ପିଲା ମାଗୁଛେଁ। 89 69 92 62। 89 69 92 62। ହଁ, ମନେ ପଡଲା। ତମର ନମ୍ବର ଦିଲ୍ ନେ ବି ସେଭ୍ କରମି ଆରୁ ମୋବାଇଲ୍ ନେ ବି ସେଭ୍ କରମି। ତମେ କଲଜା ନେ ବି ସେଭ୍ କର କି କିଡନୀ ନେ ବି ସେଭ୍ କର, ହେଲେ ଟିକେ ଜଲଦି କର। ମୋର୍ ବହ ଏବେ କାଣା କରୁଛେ? ତମର ବହ ଆରେ କାଣା କରବା? ଇନଷ୍ଟାଗ୍ରାମ ନେ ତ ରିଲ୍ସ ବନାସି ମୋବାଇଲ ଧରିକିନା। ବହୁତ କଥା ହେଲେନି, ସେ ଡାକ। କେତେ କଥା ହେସ ରେ, ଆସ ରେ। ବୋବା ଗୁଟେ ମେନ୍ ଟାଇମ୍ ନେ ଡିଷ୍ଟର୍ବ କରିଦେସି। କାଜେ ତ ତାର ମେଜି ପଲେଇ ଗଲା। ଇମାନକେ ଜଲଦି ଟିକେ ବିହା କରିଦଉଁ। ଉତୁଲ ପୁତୁଲ ହଉଛନ୍ ଦୁଇ ଲୋକ୍। ହଁ, ହଁ, ଜଲଦି ବିହା କରିଦେମା। ତମର ମୋର ବି ତ କାମ ଅଛେ। ତମେ ମୁଇଁ କେବେ ବିହା ହେମା? ମୋର୍ ଟୁକେଲ୍ କେ ପହଲା ଦେସି ତାଲ୍, ତାପରେ ତମରଟା ଆର୍ ମୋରଟା ଦେଖମା। ବହୁତ ଦିନ ହେଲା, ମୋର୍ ଧନକେ କଲ୍ କଲା ଟିକେ ନାଇଁ କରବା, କଲ୍ ଟିକେ କରୁଁ। ହ୍ୟାଲୋ, କାଣା କରୁଛ? ଶୋଇକିନା ତମର୍ କଥା ଭାବୁଛେଁ। ତମେ କାଣା କରୁଛ? ମୁଇଁ ବସିକିନା ତମର୍ ସାଙ୍ଗେ କଥା ହଉଛେଁ ଯେ। ବହୁତ ଦିନ ହେଲା, ତମର୍ ସାଙ୍ଗେ ଟିକେ ଭେଟା ଭୁଟି ଟିକେ ନାଇଁ ହେବା, ଭେଟା ଭୁଟି ଟିକେ ହେମା କେଁ? ହଁ, ଆସ ତନେ, ଭେଟା ଭୁଟି ହେମା। ହଁ, ହେନ୍ତା ହେଲେ ସନ୍ଧ୍ୟା ଟାଇମ୍ ନେ ତମର୍ ଆଡ଼େ ଯିମି ତନେ, ବାହାରିଥିବ ଘରୁ, ବୁଲି ବୁଲା ଯିମା। ତମେ ଝାଡ଼ା ବସିକି ଆସ୍ଲ କି ନି ବେବି? ଗନ୍ଧି ଯାଉଛି। ହଏ, କାଣା ହେଲା ଗନେ? କିଛି ନାଇଁ, କିଛି ନାଇଁ। ବନ୍ଦ କର, ବନ୍ଦ କର, ଏ, କ୍ୟାମେରା ବନ୍ଦ କର, କ୍ୟାମେରା ବନ୍ଦ କର, ଏ, କ୍ୟାମେରା ବନ୍ଦ କର ଭାଇ, କ୍ୟାମେରା ବନ୍ଦ କର। हमारे मम्मी पापा सब कुछ जानते हैं, जो करना है करो। तुम्हारे मम्मी पापा का घर नहीं है क्या? तुम डुली में आके ये सब कर रहे हो। हम डुली में करूँ या घर में करूँ, तुम्हारा क्या जाता है? हमारा कुछ नहीं जाता। ये हमारा डुली है, यहाँ पर तुम्हें कोई अधिकार नहीं दिया है। तुम तुम्हारे बाप को कॉल करो। ହ୍ୟାଲୋ। ଇ ଟୁକିଲ୍ କେ କେନେ ଦେଖଲା ଦେଖଲା ଏନ୍ତି ଲାଗୁଛେ ମକେ। ନାଇଁ, ନାଇଁ, ଇ ତାର୍ ମା କେ କେନେ ଦେଖଲା ଏନ୍ତି ଲାଗୁଛେ ମକେ। ଏ ବାବୁ, ଆ ତ ଆ। ସ୍ୱାମୀ, ସ୍ୱାମୀ! ବାବୁ, ତୁ ହେ ଟୁକିଲ୍ କେ ନାଇଁ ବିହା ହେଇ ପାରୁ। କାଏଁ ଯେ? ବାବୁ, ହେ ଟୁକିଲ୍ ତୋର୍ ଭଏନ୍ ଲାଗ୍ବା ତ, ତୁଇ ବୁଝି ପାରୁଥିବୁ ନେ। ହେଇ, ଘୁଚ ରେ, ଘୁଚ, ଘୁଚ, ଘୁଚ। ସରି ଦିଦି, ମୋର୍ ଭୁଲ୍ ହେଇଗଲା। ଦିଦି କାଣା କାଜି କହୁଛ? ମୋର୍ ବାପା ଟୁକିଲ୍ ତୁଇ, ମକେ ତୁଇ କ୍ଷମା କରିଦେ। ତୋକେ ମୁଇଁ ଛାଡ଼ି କରି ଯିମି। ତୋକେ ମୁଇଁ ଛାଡ଼ି କରି ଯିମି। ମକେ ତୁଇ କ୍ଷମା କରିଦେ, ମୋର୍ ବାପା ଟୁକିଲ୍ ତୁଇ। ତୁଇ ଯା। ନାଇଁ, ହେନ୍ତା ନାଇଁ ହୋ। ସରି ଦାଦା ମାନେ, ମୋର୍ ଭୁଲ୍ ହେଇଗଲା। କାଣା ସରି ରେ? ଇ ଦୁଇଟାକେ ମାର।